ହି କାଏଁ ହେଲା ଯେ କଳା କାହ୍ନୁ, ହି କାଏଁ ହେଲା ଯେ କଳା କାହ୍ନୁ? କାଏଁ ହେତା? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ଖାଇବାର୍ ଲାଗି, ଖାଇବାର୍ ଲାଗି। ଖାଇବାର୍ ଲାଗି? ବନେ ଭୁଜି ଭାତିଟେ କରଛନ୍ କାଁ ବୋଲଛେ? କାଲିର ଗଲା ରାତିଟେ ଆମେ ଭୁଜି କରିଥିନୁ, ଅଗଲି ଯାଇଛେ, ମୁଇଁ ଖାଇବାର୍ ଲାଗି ଡାକି। ଛି ରେ ମା, ମୁଇଁ ତ ବାସି ତିଆସି ଚଲେ ନେ ନା ଗୋ ମା। ମାମୁଁ, ମାମୁଁ, ମାମୁଁ ଗୋ, ହି କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି। ପଚେଇ ପଚେଇ ବସୁ କାଁ ଗୋ? ରେଥି ରେଥି ବଲବୁ। ଆଖି ଦୁଇଟାକେ ରେଥି ରେଥି, ହି ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, କେଡ଼େ ବିପଦ ପଡ଼ିଛେ ଦେଖ ତ ଯେ କାନ୍ଦି ପକଉଛେ। ହି କାଏଁ ହେଲା ଯେ କଳା କାହ୍ନୁ? ହି କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହି ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ହେଟା ପିଲାର ସାଙ୍ଗେ ମୁହଁ ଦେଖା ଦୁଖି ହଉଥିଲୁ, ନି ବୁଝଲୁ? ମାମୁଁ ଗୋ, ପିଲା କେନ୍ତା କରସି ଜାନିଛୁ ତ? ଯେନେ ବି ଅସୁବିଧା ହେଇଥାଉ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ନାଗା ବାବୁ ଗା। କିଏ ରେ? ଏ ହେ ବାବୁ ଗା, ମୁଇଁ ତି କାରେ କଲିଆ ଢୁସା ବୋଲଥିନି। ହେ! ହେନ୍ତା କଲେ ନାଇଁ ସୁନପାବାର କେ। ଇ ପିଲାର କଥାବାର୍ତ୍ତା ମତେ ସବୁ ସବୁ ସଦ୍ ଲାଗ୍ସି। ହେଲେ ଅସୁବିଧା କାଣେ ହେଇଥିବା ବୋଲି ମୋର ମନେ ଭାବୁଛେ ଜାନିଛୁ? କାଣା ଭାବୁଛ? ମାମୁଁ ଗୋ, ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଆର୍ ରୁଗରେ ବଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗ ରଙ୍ଗାବତାର ଯହିଙ୍କି ଗୋପାଳୁନି ତୁଲେ ମୁଇଁ। ଆର୍ କରି ନାଇଁ ରାସ ଆଜ ଯାବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୂତିକା। ସେ ଅସରାଦି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେଇ ଶିଶୁପୁତ୍ର ଏବଂ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରମେୟ ଦେଇଥାନ୍ତି ଆନନ୍ଦ ଭଗବାନ। ସେଇ ମା ସରସ୍ୱତୀ ମା ବିଦ୍ୟା ଦାତ୍ରୀ ବିଦ୍ୟା ବୁଦ୍ଧି ଘନିଅନ୍ତ ଆନନ୍ଦ ଭଗବାନ। ତାଙ୍କର ସପରିବାର ମଧ୍ୟ ସୁଖମୟ ଥାନ୍ତୁ ଆନନ୍ଦ ଭଗବାନ। ଆଉ ଏକ ବାର ଦୂତୀକୁ ଆଜି ତମକୁ ଗୋଟେ ଡାକବାର କାରଣଟା ଅଛି। କା କାରଣ ଗୋ ବାପା? ଆଜି ମୁଇଁ ଘୋର ବିପଦରେ ପଡିଯାଇଛି। ଏ ମା ଗୋ, ତୁଇ ବିପଦରେ ପଡ଼ିଛୁ? ହଁ। ହେ ବିପଦରୁ ମୁଇଁ ଉଦ୍ଧାର କରି ପାରମି? ଆରେ ସେ ବିପଦରୁ ତୁମେ ଉଦ୍ଧାର ନି କଲେ ଉଦ୍ଧାର କରବାର ଲାଗି ଆର୍ କେହି ନି ନ। ହଁ, ବିପଦ ପଡଲା ଗୋ ବାବୁ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲ, କାଁ ବଏଲ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆମର ମଞ୍ଜୁ, କଲ୍ୟାଣୀ ଆର୍ ଭାରତ, ତାଙ୍କୁ ଆମର ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶବିଆ, ଲକ୍ଷ୍ମୀ ଠାକୁରାଣୀ ଜୟ ଯୁକ୍ତରେ ରଖିଥ ବୋଲାନ୍ ଦେଖ। ସଦା ସର୍ବଦା ରାଧା କୃଷ୍ଣଙ୍କ ରହସ୍ୟ ଲାଗିଥ ବୋଲାନ୍ ଦେଖ। ହରି ବୋଲ। ଆଉରି ବାରେ। ହରି ବୋଲ। ବାପା। ଦୂତୀ ଗୋ। କାଣା ହେଇଛେ ଜାନଛ? କାଣା? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆଗୋ ସପନ ସୁରକ୍ଷା ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ଆରେ ସପନ ସୁରକ୍ଷା ଯମୁନା କୂଳେ ଗୋ, ଜନେ ଚୁରେଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କେନ୍ ମୂଲା ଖାଇ, କେନ୍ ପଗଡ଼ି ଖାଇ, କେନ୍ ଇଟଲି ଖାଇ, ଆଡ଼କି କାଣ୍ଡ କରିଛେ, ତାର୍ ନାଁଟା କହ ତ ଗୋ ବା। ହେ ନାଁଟା ଜାନିଥିଲେ ମୁଇଁ ଟୋରୋ ଟୋରୋ ତାର୍ ଘରକେ ଯାତି। ଏ ମା, ତୁଇ ନାଁ ଗାଁ ନାଇଁ ଜାନି? ହଁ, ହଁ। ଛି ରେ ମା, ତାର୍ ରୂପ ଗୁଣ ଜାନିଛୁ? ହେଟା କହ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆର୍ ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆଗୋ ବାବୁ, ଆମର ସେ ଅନିଲ ଖରସେଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ଛତ୍ର ଘୋଡ଼େଇ ରଖିଥ ବୋଲାନ୍ ଦେଖ। ହରି ବୋଲ। ଆଉର୍ ବାରେ। ହରି ବୋଲ। ଟଙ୍କା 20ଟା ମଗେଇ ଦେମି ତୋତେ ବା, ଆମର କଥାବାର୍ତ୍ତା ମାନବୁ ବଏଲେ। ହେନ୍ତା ବୋଲେ 10 ଟଙ୍କା ଦେନି। ଏ ମା ଗୋ। ଦୂତୀ ଗୋ, କାହେ ଜାନଛ? ଆଗୋ ସପନ ରାନୀ ମୋର ସପନ ନା, ଦୂତୀ ଗୋ ବସଲା ମୋର ମଝାର କୂଲେ। ଦେଖିଲୁ? ଆର୍ କାଁ ସେ ତୁଇ ବା ବୋଲୁଛୁ? ମୁଇଁ ଯେ କାଣା କହବା, କାଁ ସେ କି କାଣା ଆନିଛେ? ମୋର କୂଲେ ବସ ବେ। ନେ, ନେ, କାଁ ବଏଲ? ନେ, ମୋର କୂଲେ ବସ ବେ। କାଁ ବଏଲ ଆଗୋ ଦେଖୁଛ? ଆଗୋ ସପନ ରାନୀ ମୋର ସପନେ ଆଇଲେ ବସଲେ ମୋର ମଝାର କୂଲେ। ଏ, ହେ, ମୁଇଁ ଯେ ଦୂତୀ ଆଗୋ ମୋର କୂଲେ ବସ ବଏଲ ବୁଝୁଥିଲି। ପରେ ଏସ୍କେଡି ଫାଲେ ବଏଲେ, କୂଲ ବଏଲେ, ଦୂତୀକେ କୂଲ ପାରିଦେଲେ, ଯାର କୂଲେ ପାରି ତାର କୂଲେ ବସି ଯାଏସି। ନେ, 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 ବା, ମୁଇଁ ହେଥିରୁ ତାର ମନୁଷ୍ୟ ନୁ ବଡ଼ା ମାର ଖାଏସି। ମୁଇଁ ପାଞ୍ଚ ଲୁକିଆଟା ଗୋ ବା। ପାଞ୍ଚ ଲୁକିଆଟା ଗୋ ବା। ଏ, ମୋର ଜୀବନ। ଛୁଆ ଲୁକର କୂଲ ବି ସଲି ପାବାର କେନ୍ତା? ଉଠା, ଉଠା ଟିକେ। କେନ୍ତା ବଡ଼ ଲୁକର କୂଲ, କେନ୍ତା ଛୁଆ ଲୁକର କୂଲ। ମୋର କୂଲ ଭାଙ୍ଗି ଗଲା। ଏ ବା, ସଂସାରକେ ଧର ଦମ। ଆଗୋ ସପନ ରାନୀ ମୋର ସପନ ଆଇଲା, ଦୂତୀ ବସଲା ମୋର ମଝାର କୂଲେ। ତୁଇ କେନ୍ତା କରି ଆର୍ ସେ କେନ୍ତା କଲା, ହେଟା କହ। ଆଗୋ କୂଲେ ବସି କରି ଲାଡ଼ ଗାଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ମୁଇଁ କେନ୍ତାରେ ହସୁଛେ ବୋଲୁଥା ଗୋ ମାମୁଁ। ହେଁ? ଦେଖିଲୁ ନନି? ଇ ଚିହ୍ନା ଦେ। ଏ, ଆରେ ଦେଖ ରେ, କାଲ ମତେ ନାଇଁ ଦେ। ଦେଖୁଛେ, ଦେଖୁଛେ, ହେତୁ ଲାଗି ବଲେ କଲା ହେଇଯାଇ ବଲେ ଲାଲ। ତୋର ବୁଆ ହେଇଯାଇଛି। ଦୁହି ଲୁକ ତୁମେ ପୁରା ଏସ୍କେଡ଼ା ଆର୍ ଏସ୍କେଡ଼ି। ଇଟା ସପନର କଥା ଗୋ। ଇଟା କେ ସତର କଥା କେ? ଏ, ମୁଇଁ ଯେନ୍ କଥା କହୁଛୁ, ସତ୍ ମିତା ଲାଗୁଛେ। ହେଲେ ସପନ ଦେଖିଲେ ବି ନା ଗା, ମାଷ୍ଟର ମତେ ସତ୍ ମିତା ଲାଗୁଥାଏ। ଏ ଭାଇ, ସପନ କେତେବେଲେ ଦେଖିଛୁ? ଦିନ ବେଲିଆ ଦେଖିଛେ। ଦିନର କେତେ ବଜେ? 12 ବଜେ ଦିନର ଗୋ। ଏ ମାଗୋ, ଆ ତ ପାଇଟେ ହିଆ। ଦିନ ବେଲିଆ ସପନ ସତ୍ ହେସି। ସତେ ସତ୍ ହେସି। ହେ। ସତେ ସତ୍ ହେସି। ସତା ଗୋ। ହେନ୍ତା ହେଲେ ପାଇଟେ କର। ମାଗୋ, ବୁଢ଼ା ମନୁଷଟାକେ ଖୁସରି ଖୁସରା ଗଲେ ହାଡ଼ ଗୁଡ଼ ଭାଙ୍ଗି ଯିବା। ତୁଇ ମରି ଯିମି ବଲ। ଦୂତୀ ଗୋ, ଆଗୋ ସପନ ରାନୀ ମାର ସପନ। ଦୂତୀ ବସଲା ମାର ମଝାରା କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତାର ହସିନେ ଝରୁତା ମହୁ କି ମିଠା ଯେ, ସେଟା ଜନନୀ ପଡୁତା ଧନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ ରାନୀ ରେ, ଆଜି ଭେଟିଛେ ସପନ। ରାତ ଗୋ, ଜନେ କୁନୁଆଟେ ଆଲେ ବି କାହିଁ ମୋର୍ ସଜେ। ଆଗ ମୁଡ଼ିଆଟେ ମାର। ବରକସ କରି ମାର ଗୋ, ହେନ୍ତା କରି କାନା ମାରସ ଘଙ୍ଗ କରି। ହଁ। ବାବୁରେ, ଆମର କଳାର ସମ୍ମାନ ରଖି, ଆମର ବୈକୁଣ୍ଠ ସାର୍, ଯେନ୍ଟା କି ଆମର ଯାଦବ ସମାଜଙ୍କର ଇଜ୍ଜତ ରଖି, ତଥା ଆମର ସେ ଯାଦବ ସମାଜ, ସେଇ ସୁରେଶ୍ୱରୀ ମା ମାହେଶ୍ୱରୀ, ସେ ମା ସମଲେଶ୍ୱରୀ ସୁଖମୟ ରଖିଥାନ୍ତୁ ତାଙ୍କର ପରିବାର ଆନନ୍ଦ ହେବାର, ତଥା ଆମ ଗ୍ରାମବାସୀ ସୁଖମୟରେ ଥାନ୍ତୁ ଆନନ୍ଦ ହେବାର। ହରି ବୋଲ। ସେ ଆଜ୍ଞାଙ୍କର ଚଳାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧାରଣ ଦେବାର। ହରି ବୋଲ। ଦୂତୀ ଗୋ, ଆର୍ ଗୁଟେ କଥା। କାଣା? ଆଗୋ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିନ ଧନ, ତୋର ଦିହ ଯବୁତା ରଚି। ଏ ମା। ଆରେ ଦେଖିଦେଲା ବେଲୁ, ମୁଇଁ ଗୋ ଦୂତୀ ଆମର ଜୀବନ ହେବୁତା କସି। ଏ ମା, ଏନ୍ତା ଶାଢ଼ୀ ବାଲା ମରମି ତାନ୍ତା। ଏନ୍ତା ଶାଢ଼ୀ ମାନେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ ତାକର ଦେହ ରଚି ଯାଉଥାଏ। ମା ଗୋ, କାଁ ଶାଢ଼ୀର ଶାଢ଼ୀ ହେଇଥିବା ଗୋ, ତମେ ମାନେ ବିଚାର କର। କାଁ ଶାଢ଼ୀ ଶାଢ଼ୀ ହେଇଥିବା ସେ କଥା ମାନେ ନୁହେଁ ସେ। ହେନ୍ତା କାଁ? ଯାହାକେ ଯେନ୍ଟା ଯଦି ମାନଲା, ବୋଲେ ସେଟା ଭାବସନ୍ ଯେ ବଢ଼ିଆ ହେଇଛି। ଏନ୍ତା ଶାଢ଼ୀ ବସର ବୋଲେ। ହଏ, ହଏ। ଆର୍ ସେ ଦାମକିଆ ଶସ୍ତିଆ ସାଙ୍ଗେ କିଛି ନି। ଜଣେକେ ଯେ 300 ଟଙ୍କା ଦେଇଥିବ ଶାଢ଼ୀ, ସେ ଶାଢ଼ୀ 300 ଟଙ୍କିଆ ଶାଢ଼ୀ ଯଦି ତାହାକେ ମାନୁଛେ ବୋଲେ, କେତେ ସୁନ୍ଦର ଲାଗୁଥିବା। ସତ୍ କଥା। ଆର୍ ତମେ 10,000 ଦେଇଥ ନି ଯେ ଶାଢ଼ୀ ଗୁଟେ, ସତ୍ କଥା। ହେଲେ ତମେ ପିନ୍ଧିଥିବ, ଏ ତମର କୁଞ୍ଚ ପାଖେ ଥିବା, ଆର୍ ତମର ପନ୍ତ ପାଖେ ଥିବା, କାଁ ଲାଭଟା ଦେବା? ସତ୍ କଥା। ଦୂତୀ ଗୋ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲ ଧନ, ତାର ଦିଘା ରଚି। ଆର୍ ଦେଖିଦେଲା ବେଲୁ, ମୁଇଁ ଗୋ ଦୂତୀ ଆମର ଜୀବନ ହେମୁଥାଏ କସି। ଆର୍ ବିପିନ ବଲୁଛେ ନାଇଁ ପଡ଼େ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଏ ମା ଗୋ ମା। ହଏ, ହଏ। ଆର୍ ବିପିନ ବଲୁଛେ ନାଇଁ ପଡ଼େ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ ରାନୀ ରେ, ଆଜି ଭେଟିଛେ ସପନ। ବାବୁ ଗୋ, ବାବୁ। ଆମର ସେ ବିଦୁସ୍ମିତା ଆର୍ ପ୍ରିୟଙ୍କାକୁ ଆମର ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୂୟା ଲକ୍ଷ୍ମୀ ଠାକୁରାଣୀ, ହଁ, ଜୟ ଯୁକ୍ତରେ ରଖିଥ ବରାନ୍ଦେ କବେ। ହରି ବୋଲ। ଯାଇ ଗଲେ ବି ସର୍ବ ଶୁଭରେ ଯାଅ ବରାନ୍ଦେ କବେ। ହରି ବୋଲ। ଆଉରି ବାରେ। ହରି ବୋଲ। ଆଗୋ ବାପା। ଆର୍ କେନ୍ତା ହେଲା? ଦୂତୀ ଗୋ। ହୁଏ, ହୁଏ। ଇଟା ଆମର ସପନର କଥା। ହଁ। ଆର୍ ସପନର କଥାକେ ନେଇକିରି ମୁଇଁ ତମକୁ କହୁଛେ। ହଁ। ସେ ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖିଲେ ବୋଲେ ମୋର ମନଟା ଠିକ ନାଇଁ ନ। ହଁ। ଆର୍ ସେ ଦରକେ ମୁଇଁ ଡାକିଛେ ମୋର ମାଇକେ ଆନି ଦେବ ବୋଲି। ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ବୁଲେଇ ବଙ୍କେଇ କରି ମାନେ? ତମକୁ ତ ଛାଟେ କହିଲେ ମୋର କଥା ମାନନି। ଛି, ଛି, ମୁଇଁ ଏନ୍ତା ଧନ୍ଦା ଛାଡ଼ିଦେଲି ନ, ମୁଇଁ ନାଇଁ ଯାଇପାରେ। କେବନୁ ଛାଡ଼ିଦେଲ? 6 ମାସ ହେଲାନ। କେତେ? 6 ମାସ ହେଲାନ। ତୋର ବୁଆ ସୁଦ୍ଧା ଆମର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବୋଇଲି। ଯେ ସଜନୀ, 6 ମାସ କି ବର୍ଷେ ହଉ, ସେ କଥା ଛାଡ଼। ହେଲେ ଆଜି ଦିନେ ମାଗୁଛ, କେବେ ପଶିଲେ ନାଇଁ ଯିବ? ଛି ରେ ମା, ଯାଇତି ବି। ହଁ। ହେଲେ ମାଇ ବୋଲୁଛ, ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲୁଛେ ନାଇଁ ଚଲେ? ନାଇଁ ଚଲେ। ନାଇଁ ଚଲେ? ନାଇଁ ଚଲେ ଗୋ। କିଏ କହେଲା ନାଇଁ ଚଲେ? କିଏ କହେଲା? ସମସ୍ତେ ଜାନିଛନ୍ ନାଇଁ ଚଲେ। ଆରେ ବିନ ମେଘେ କେ ବର୍ଷି ଯାସି ପାନି ମାରା ଦୂତୀ ନନି। ଆରେ ଗରିଆ ରୂପେ ବାଜି ଗଲା ଗିନି। ଦୂତୀ ଗୋ, ବିନା ମେଘେ କେନ୍ତା ବର୍ଷା ହେସି ଜାନଛ? ଥୋପ ଥୋପ ପାନି ପଡ଼ବା, ଟିକେ ଗଲେ ଦେଖବ। ହଏ, ହଏ। ଆର୍ ବିନ ମେଘେ କେ ବର୍ଷି ଯାସି ପାନି ମାର ଦୂତୀ ନନି, ଗରିଆ ରୂପେ ବାଜି ଗଲା ଗିନି। ଆର୍ ବିନ ମେଘେ କେ ବର୍ଷି ଯାସି ପାନି ମାର ଦୂତୀ ନନି, ଗରିଆ ରୂପେ ବାଜି ଗଲା ଗିନି। ମୋର୍ କଥା ମାନି ଦୂତୀ ଯିବ ରାଧା ପର, ବା ପ୍ରୀତି ଅଛେ ଭଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧା ପର, ବା ପ୍ରୀତି ଅଛେ ଭଲି ନାଇଁ କରବ ପର। ଜଲ କରୁଛେ ଯମୁନା ପାନି ମୋର୍ ଦୂତୀ ନନି, ଆର୍ ଗରିଆ ରୂପେ ବାଜି ଗଲା ଗିନି। ଜଲ କରୁଛେ ଯମୁନା ପାନି ମୋର୍ ଦୂତୀ ନନି, ଆର୍ ଗରିଆ ରୂପେ ବାଜି ଗଲା ଗିନି। ହଏ କି ସଜନୀ? ଆରେ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି? କର ଘା ବିଚାର, ଦୂତୀ କର ଗୋ ବିଚାର। ମାମୁ। ବାବୁରେ, ସେ MS ବାବୁ ଅଫିସିଆଲ ଆର୍ ବେଣୁ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି ଦୂତୀ କୃଷ୍ଣଙ୍କୁ। ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ବାର। ହରି ବୋଲ। ଏହିପରି ରାଧା କୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାନ୍ତୁ ବାର। ହରି ବୋଲ। ଦୂତୀ ଗୋ। ଆରେ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର ଗୋ, ଆର୍ କେନ୍ତା କରି ଭୁଲି ପାରମି? କର ଘା ବିଚାର, ଦୂତୀ କର ଗୋ ବିଚାର। ଭୁଲି ତ ନାଇଁ ହୁଏ ଗୋ ବା। ଆମେ ତ ଯୁଗକେ ଯୁଗ ଅବତାର ନେଇକି ଜନ୍ମ ହଉଛୁ, ମୁଇଁ କେନ୍ତା କରି ଭୁଲି ପାରମି ମୋର ମାଇକେ କହ। ଏ ମା, ସତ୍ କଥା। ଆର୍ ଗୁଟେ କଥା ଜାନଛ କି ନି? ଆରେ ତ୍ରେତୟାରେ ବର ଦାଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। କାଣା ସେଟା? ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ଦର୍ଶନ ଦଉଡୁଛେ ଶୋଇ। କେନେ ସାବୁରେ? ହଏ, ତୋତେ ଇନା ଶୁଇଆ ବଇରି ରେ ପାନ ଖାଉ। ଆମେ ପରା ପିଲାର ସାଙ୍ଗେ ଦୁଇ ଲୋକ ପତି ପତ୍ନୀ। ହେଟା ତ୍ରେତୟା ଯୁଗେ। ଯେତେବେଲେ ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କଲେ, ସେଇ ସମୟରେ ସୀତା ନି ଥାଇ। କେନ୍ତା ସୀତା ନି ଥାଇ ବୋଲେ? ବାବୁରେ, ଦିନଟେ କାଣା ହେଲା? ଆଗରୁ ଟିକେ ଧର। କାଣା ହେଇଛେ? ଆହା ଦିନେ ରାମଚନ୍ଦ୍ର ସତେ ରାବଣକୁ ମାରି ଆଗୋ ଅଯୋଧ୍ୟାକୁ ଫେରିଲେ ଗୋ ଶୁଣ ଦୂତୀ ସହି। ବାବୁରେ, ଯେତେବେଲେ ରାମଚନ୍ଦ୍ର ରାବଣକେ ମାରିକି ଅଯୋଧ୍ୟାକେ ଫେରିଛନ୍, ଅଯୋଧ୍ୟାକେ ଯେତେବେଲେ ଫିରିଛନ୍, ରାମଚନ୍ଦ୍ର ନଗ୍ର ବୁଲି ଗଲେ। ନଗ୍ର ବୁଲି ଗଲେ ମାନେ ନଗ୍ରବାସୀ କେନ୍ତା ଅଛନ୍ ବୋଲିକିରି ରାମଚନ୍ଦ୍ର ଦେଖି ଗଲେ। ଏଇ ସମୟରେ ସୀତା ଗୃହକେ ପ୍ରବେଶ କରିଛନ୍। ମାନେ ଘରକେ ଢୁକଲେ, ତାକର ପରାପାଟକେ ଯେତକି ଥିଲେ, ଯଦି କୁନୁଆ ଯାଇଥିବ ପିଲା, କେତେ ଦିନ ପରେ ଯଦି ସେ କୁନୁଆ ଘରକେ ଆଇଲେ, କେତେ ଲୋକ ଜମା ଆସନ୍, ତୁମର ପରାପାଟକ ଲୋକ ସବୁ ଆସନ୍ କି ନି? ଦେଖି। ସେନ୍ତା ସୀତା ଯେତେବେଲେ ଆଇଛନ୍, ଆଚ୍ଛା, ଆଚ୍ଛା। ସେଇ ସମୟରେ ପରାପାଟକର ଲୋକ ସବେ ଜମା ହେଇଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସୀତାକେ କାଁ ବୋଲଛେ? କାଁ ବୋଲଛେ? ସେ ବୋଲଛେ ନା ରାବଣ କେନ୍ତା ଦିଶୁଥିଲା? ସେ ବୋଲଛେ ରାବଣ କେନ୍ତା ଦିଶୁଥିଲା? ଆରେ ବାବୁରେ, କହେସନ୍ ଯେ ପୁରାଣେ ବି ପ୍ରମାଣ ଅଛେ, ଅନେକ ରାମାୟଣରେ ପ୍ରମାଣ ଅଛେ ଯେ ସେ ଧୁବା ଧୁବନାନ ମାର ଲାଗି ସୀତାକେ ରାମଚନ୍ଦ୍ର ବନବାସକେ ଖେଦି ଦେଲେ। ହେଲେ ବାଲ୍ମୀକି ରାମାୟଣର ପ୍ରମାଣ ଦେମି ଯେ ସୀତା ଯେତେବେଲେ ରାବଣ କେନ୍ତା ଦିଶୁଥିଲା ବୋଲି ତାର ସୈନ୍ୟଗଣ ତଥା ତାଙ୍କର ପରାପାଟକେ ଲୋକ କହେଲେ, ସୀତା କାଣା କହେଲେ ଜାନଛ? କାଁ ବୋଲି କହେଲେ? ମୁଇଁ ତ କେଭେ ରାବଣର ମୁହଁକେ ନି ଦେଖି, ରାବଣ କେନ୍ତା ଦିଶୁଥିଲା ବି ନି ଦେଖି, ହେଲେ ରାବଣର 10ଟା ମୁଡ୍ ମୁଇଁ ଦେଖିଥିନି। କେନେ ଦେଖିଥିଲ? ଯେତେବେଳେ ପବନ ଜାଲରେ ଯେତେବେଳେ ରାବଣ ନଉଥିଲା ସୀତାକେ, ସେ ସମୁଦ୍ରରେ ସୀତା କାନ୍ଦି କାନ୍ଦି କାନ୍ଦୁଥିଲେ ଆର୍ ମୁଡ୍ ଗାଜିକିରି ଥିଲେ। ବୋଲେ ରାବଣର ଛାଁଟା ପଡଲା ପାନିରେ। ପାନି ଭିତରେ ବୋଲ। ପାନି ଭିତରେ। ହଏ, ହଏ। ଯେତେବେଳେ ରାବଣର 10ଟା ମୁଡ୍ ସେନୁ ଦେଖିଥିଲେ ସୀତା। ହେଲେ ରାବଣର ମୁହଁକେ କେତେବେଳେ ସୀତା ନି ଦେଖି। ତେଣୁ କରି ସୀତା କାଁ କଲେ? ଚଖଡ଼ିଟେ ଆନଲେ ଆର୍ ରାବଣର 10ଟା ମୁଡ୍ କାଟିଦେଲେ, ଏନ୍ତା ଦିଶୁଥିଲା ରାବଣ ବୋଇଲେ। ଏଇ ସମୟରେ ରାମଚନ୍ଦ୍ର ନଗ୍ର ବୁଲିକିରି ଆଉଛନ୍, ଦେଖିଦେଲେ ଯେ ରାବଣର 10ଟା ମୁଡ୍ କଟା ହେଇଛେ। ସୀତା ଚକ୍ରେ ଲେଖି ଯାଇଛନ୍। ଏଇ ସମୟରେ ରାମଚନ୍ଦ୍ର ସୋର୍ ପାଇଲେ ଯେ, ବିଟପୀ ଲମ୍ପଟି ନାରୀ, ତୁଇ ରାବଣ ନିକେ ଯାଇଥିଲୁ, ଆଜି ମୁଇଁ ତାର ମାନେ ବିଶ୍ୱାସ କନି, ତୁଇ ଦୁଶ୍ଚାରୀ ନାରୀ ବୋଲିକରି, ତେଣୁକରି ଲକ୍ଷ୍ମଣଙ୍କୁ ପଠେଇଦେଲେ, ସୀତାଙ୍କୁ ଧରିକି ଲକ୍ଷ୍ମଣ ଛାଡ଼ିଦେଲେ। ସତ୍ କଥା। ଇଟା ହଉଛେ ବାଲ୍ମୀକି ରାମାୟଣର କଥା। ହଏ, ହଏ। ତ ସୀତା ନାଇଁ ନ ରାମଚନ୍ଦ୍ରଙ୍କର ପାସେ। ନାଇଁ, ନାଇଁ, ନାଇଁ। ଅଶ୍ୱମେଧ ଯଜ୍ଞ କେନ୍ତା କରବେ? କେନ୍ତା କରବେ? ଘର ପ୍ରତିଷ୍ଠା ହଉ, ନାମକରଣ ହଉ, କିବା ଯଜ୍ଞ ଆରମ୍ଭ ହଉ। ସତ୍ କଥା। ସ୍ୱାମୀ ସ୍ତ୍ରୀ ଯଜ୍ଞରେ ନାଇଁ ବସଲେ, ହଁ, କେତେବେଲେ ପୂଜା ନାଇଁ ହୁଏ। ଆରମ୍ଭ ନାଇଁ ହୁଏ। ଇଟା ଶାସ୍ତ୍ର ନିୟମ। ଇଟା ଗଣେଶ ପୂଜା ନୁହେଁ ଯେ ପୂଜା କରିଦେବ ଠେଙ୍ଗୁଆ ପିଲା ଯିବେ। ସତ୍ କଥା। ତେଣୁ କରି ରାମଚନ୍ଦ୍ରଙ୍କ ପାଖରେ ନିହାତି ସୀତା ଦରକାର। ରାମଚନ୍ଦ୍ର ଏକ ଆତ୍ମା ପୁରୁଷ, ଦ୍ୱିତୀୟ ଫେନ୍ ବିବାହ ନି ହନ୍। ତେଣୁ କାଣା କଲେ? କାଣା କଲେ? ସୀତା ତ ନାଇଁ ନ। ତ ବାବୁ, ଅଷ୍ଟ ଋଷି ମିଶିକିରି କହେଲେ, ହେ ରାମଚନ୍ଦ୍ର, ସୁବର୍ଣ୍ଣ ମାନେ ସୁନା କେନ୍ନ ଅଛେ ଅନେକର। ସେଇ ସୁନାରେ ସୁବର୍ଣ୍ଣ ପିତୁଲା ନିର୍ମାଣ କର୍ମା, ତାହାକେ ଶିବକେ ଡାକି ଜୀବନ୍ୟାସ ମନ୍ତ୍ର ଦେଇ କର୍ମା, ତାପରେ ତମେ ବିବାହ ହେବ, ଆର୍ ତାହାକେ ଆମେ ଅଶ୍ୱମେଧ ଯଜ୍ଞ ଆରମ୍ଭ କର୍ମା। ଆରମ୍ଭ କର୍ମା। ତେଣୁକରି ସୁବର୍ଣ୍ଣ ଆନଲେ, ସୁବର୍ଣ୍ଣ ପିତୁଲା ନିର୍ମାଣ କଲେ, ସୁବର୍ଣ୍ଣ ସୀତା ନାଁ ଦେଲେ, ରାମଚନ୍ଦ୍ର ବିବାହ ହେଲେ, ଆର୍ ସେଇ ଅଶ୍ୱମେଧ ଯଜ୍ଞକେ ଶେଷ କରିଛନ୍। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ। କାଁ ବୋଲି? ଯେ ଦ୍ୱାପର ଯୁଗରେ ତୁମେ ଦ୍ୱିତୀୟ ଆକାରେ ଜନ୍ମ ହେବ, ରାଧାକୃଷ୍ଣଙ୍କର ସେବା କରବ। ପ୍ରଥମରେ ତୁମର ମୋର ଭେଟ ଘାଟ ହେବା, ତାର ପଛେ ରାଧାକୃଷ୍ଣଙ୍କର ସେବା କରି ତୁମ ଦିନଟା ଯିବା ବୋଇଥିଲେ। ଏ ମା, ଖାଲି ସେବା କରୁଥିମି, ରନ୍ଧା ବଢା, ଖର୍ସି ଝଗଡା, ପକା ପକି ଆର୍ କିଛି ନାଇଁ। କିଛି ନାଇଁ, ନାଇଁ। ତୁମେ ସେବା କରବ ଖାଲି। ଖର୍ସି ଝଗଡା ଆର୍ ଭାତ ଛିର୍ ରାନ୍ଧବାର୍ ଲାଗି ଚେଷ୍ଟା ନାଇଁ କର। ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ଜାନଲ? ମୁଇଁ ଯେ ଏତେ ଆମେ ପତି ପତ୍ନୀ ବୋଲି ଦେଖ ତ, I love you ବୋଲି ଦେଇଥିଲି ନା। ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତେ ଲେଖେ ଭାଗବତ ଜାନି ମୋ ଦୂତୀ ନଦୀ। ଆର୍ ଗଜାର ପ୍ରେମ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନଦୀ। ଆର୍ ଗଜାର ପ୍ରେମ ବାଜି ଗଲା ଗିନି। ହେ ସଜନୀ। ହେ କଳା କାହ୍ନୁ। ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକି ଜନ୍ମ ହଉଛୁ। ତୁମେ କେନ୍ କଥା ଚିନ୍ତା କରୁଛ ରାଧାପୁର କେନେ ଯା ବୋଲିକରି? ହଏ ଗୋ ବାବୁ। ହଁ। କଥା କହୁଛ ଯେ କହି ଜାନୁଛ ହେଲେ। କେନ୍ତା? କେବେ କେବେ କାଁ କାଁ ଅବତାର ହେଇତର ସେ କଥା ଛାଡ଼। ହଁ। ହେ ପୂର୍ବର କଥା ପୂର୍ବେ ଗଲା। ଗଲା। ଏ ସୁରର କଥା ସୁର କର। କାଁ ହେଲା? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କେଣେ? ନେ, ମୁଇଁ ଅସୁର ବାହାରିଛେଁ କାଁ? ନାଇଁ, ନାଇଁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ହଁ। ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେତ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା। ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ ଗୋ ମାମୁଁ। ଆର୍ ବନ୍ଧ ଘାଟେ, ନଦ ଘାଟେ କଥା ପକାତେ। ନି ମରମା ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ଇ କୃଷ୍ଣଚନ୍ଦ୍ର ଭଗବାନ ମାନେ ତୁମେ ଏନ୍ତା କାମ କଲେ, ଇ ନରମୁଷ ମାନେ ଟାର୍ଗେଟର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ହେଁ? ହେଟା ଶିଖବେ ତ। ତୋର ବୁଆ ଥୁତରା ଶିଖବେ ତ। ହଁ। ବୁଢ଼ା ମନୁଷ୍ୟ ଅଛେ, ଇଟା ଶିଖଉଛେ। ଯେ ତୁମେ କାଣା କହବା ଲାଗି ଚାହୁଁଛ? ମୁଇଁ କାଣା କହବା ଲାଗି ଚାହୁଁଛେ? ହଏ, ହଏ। ମାମୁଁ ଗେ, ଆଗ ନୀଲମଣି, ନୀଲ ମାଧଇ ଗୋ, ଇ କଳା କାହ୍ନୁ ନୀଳ ମାଧଇ। ମାମୁଁ ଗେ, ଆଗ ନୀଲମଣି, ନୀଳ ମାଧଇ ଗୋ, ଇ କଳା କାହ୍ନୁ ନୀଳ ମାଧଇ। ତମର ଧୁତି ଆକଲା ପାରେ ରେ ଗଜାର, ବେପାର ବେଲଗାର କେନ ପହଞ୍ଚିବେ ଯେ? ତୁଇ ବି ମହା ମୁସ୍କିଲ, ବୁଢ଼ା ବୁଢ଼ୀ ଲୋକ ଦେଖୁଛୁ, ବିଚରି ତାର ଠାଟ ଇଟା ଖାଲି ଅଛେ, ଆର୍ କିଛି ନି ନ। ମା ଗୋ। ହଏ, ହଏ। ବିଚରି କିଛି ନି ନ ଇଟା। ଆର୍ କାଣା ଅଛେ କାଁ ବାତ ଦେଖ। କିଛି ନି ନ। ଦେଖ, ଲେନ୍ଦୋ ଗେନ୍ଦୋ କଲା। ଆଘ ଧୋତିରେ ବଡ଼ି କାଣା ଦେଖବୁ, ଗୁଲା ହେଇଥିଲେ। ଏ ଦେ। ସବୁ ଧୋତି। ମାମୁଁ ଗାଁ, ମତେ ଧୀରେ ଧୀରେ ଟିକେ ନେବୁ। ମୁଇଁ ଆଇଛେଁ ବୋଲି ଆଇଛେଁ, ନା ହେଲେ ଆର୍ କାଣା ଅଛି କାଁ ମାମୁଁ? ଖାଲି ପଇସା ଲୋଭେ ଆଇଛ ଗୋ ତମର। ହେ ଛୁଆ ମାନେ ଖାଲି ଟିକେ ଟିକେ ବଡ଼ ହଉନ ଆର୍ କାଇଁ ଠଟାମି ଯେ ନା ଗୋ। ଛାଡ଼ି ଦେମି। ଏଟା ସବୁ ତମରଟା? ଏ ଦେ ଦୁଇଟା ଖାଲି ଆମରଟା। ଆର୍ ସେଟା ସେ ତାକରଟା ମାନେ କାର କାଟେ ଜମା କେ ଜାନେ। ଆମେ ଦୁଇ ମା ପୁଅ କାଟି ଦେଇଛୁ କି ନାଇଁ ଦେଖ ତ। ହଏ ଗୋ। ମାମୁଁ ଗା, ଆଗା ନୀଲମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ନୀଲମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ବାବୁରେ, ସେ ତୁଲାରାମ ଖରସେନ ଏବଂ ଆରୋହୀ ଖରସେନ, ସେ ଶିଶୁପୁତ୍ରୀ ଏବଂ ସେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଖଣ୍ଡ ଖଣ୍ଡେ ରଖି ଥାନ୍ତୁ ଆନନ୍ଦ ହେବାର। ହରିବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧାନନ୍ଦ ହେବାର। ହରିବୋଲ। ଆଉ ଏକ ବାର। ହରିବୋଲ। ଆଉ ଏକ ବାର। ହରିବୋଲ। ମାମୁଁ ଗା, ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗା। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ମାମୁଁ ଗୋ, କାଣା କହୁଛେ ମୁଇଁ ଜାନିଛି ତ। ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଇ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝେଇ କହେଲେ, ଆରି କଥା ଗୋଟିକ ବୁଝେଇ କହେଲେ, ଆର୍ ବିପିନ ବୋଲୁଛେ ଶୁନବି ମୁଇଁ। ବାବା। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେବା ବଏଲେ। ହଁ। ପ୍ରକୃତ କୃଷ୍ଣ ଚନ୍ଦ୍ର ଭଗବାନ ବନମି ଆର୍ ରାଧାକେ ଯିମି, ମୁଇଁ ବୁଝେଇ ସୁଝେଇକିରି କହେମି। ନା ଗୋ ମାମୁଁ। ଠିକ ଅଛେ, ତମରଟା ତ ମୁଇଁ ପଛେ କହେମି। ଆଗେଟେ ପଚରେଛନ୍। କାଁ ବୋଲି? ବାପ ମଲା ଦିନେ ପୁଅର ଦଶା, ରାଣୀ ମେହେଜିର ବନ୍ଦନା ବସା। ଆଁ? ବଢିଆ ଲଭ୍ ଲେଟର ଆଇଛେ। ଆମର ସେ ବିରଞ୍ଚି ଆଜ୍ଞା ଏବଂ ହୃଦୟ ବାଗ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ, ଆନନ୍ଦ ହେବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ହରି ବୋଲ। ଦୂତୀ ଗୋ। ବାପ ମଲା ଦିନେ ପୁଅର ଦଶା, ରାଣୀ ମେହେଜିର ବନ୍ଦନା ବସା। ଧର ଘୋଡ଼ାକୁ ରେଦ ଗୋ ନା ଦେ। ଅଡୁଆ ଭିତରେ ମୁସ୍କିଲ ବୋଲ। ହଁ। ଯେ ସଜନୀ, ଇଟା ଗୁଟେ ତ୍ରେତୟା ଯୁଗର କଥାରେ ପଚରେଛନ୍। ଇ ତ୍ରେତୟା ଯୁଗର କଥା ଇଟା? ହଁ, ହଁ। ହେ ମା। କେତେବେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ଶୁଣ ରେ ସଜନୀ ପୂର୍ବର କାହାଣୀ, ରାମାୟଣର ଚରିତ। ଆରେ ଗୋଟି ଗୋଟି କରି ଆରେ ବୁଝାକି କହିବି, ଆରେ ଶୁଣ ଗୋ ପ୍ରାଣ ମିତ। ହଏ, ହଏ। ଆରେ ଶୁଣ ରେ ସଜନୀ ପୂର୍ବର କାହାଣୀ, ରାମାୟଣର ଚରିତ। ଗୋଟି ଗୋଟି କରି ଆରେ ବୁଝାକି କହିବି, ଶୁଣ ମୋର ପ୍ରାଣ ମିତ। ଏତ ଗୁପ୍ତ ରହସ୍ୟ ରାମାୟଣର ଅଟେ ବାକ୍ୟ ଗୋ, ଏତ ଗୁପ୍ତ ରହସ୍ୟ। ସଜନୀ। ବାପା। କାଣା ହେଇଛେ ଜାନିଛ? କାଣା? ଆଗ ସୀତାର ହରଣ, ରାବଣ ମରଣ, ଆରେ ଶୁଣ ରେ ପ୍ରାଣ ସଙ୍ଗିନୀ। ହଏ, ହଏ। ଆରେ ସେତୁ ବନ୍ଧ ବାନ୍ଧି ଆରେ ଲଙ୍କା ଗଡ଼ ଗଲି, ଆରେ ରାବଣ ମାରିବା ପାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ, କାଣା ହେଇଛେ? କାଣା? ଆରେ ସେ ସେତୁ ବନ୍ଧ ବାନ୍ଧି ରାବଣକୁ ମାରି, ସେତୁ ବନ୍ଧ ବାନ୍ଧି ରାବଣକୁ ମାରି, ଆରେ ରଖିଲି ମୋହର ଟେକ। ସେଥିପାଇଁ ଜାଣ ଲଙ୍କାରେ ରାବଣ ଥିଲା ଅଯୋଧ୍ୟା ପୂରଣ। ଏ ଶୁଣ ପ୍ରାଣ ସଙ୍ଗିନୀ, ଏ କହୁଅଛି ତ୍ରେତୟାର କାହାଣୀ ଗୋ, ଶୁଣ ମୋର ପ୍ରାଣ ସଙ୍ଗିନୀ। ଦୂତୀ ଗୋ, କାଣା ହେଇଥିଲା? କାଣା? ଯେତେବେଳେ କି ଆମେ ଲଙ୍କାକେ ପହଞ୍ଚିଛୁଁ, ହଁ। ଯୁଦ୍ଧ ହେଲା। ହଁ। ଯେତେବେଳେ କି ଯୁଦ୍ଧ ହେଇଛେ, ହଁ। କାଣା ହେଇଛେ? କାଣା ହେଇଛେ? ସଜନୀ। ଏଁ? କହ, କହ। ଯେତେବେଳେ କି ଯୁଦ୍ଧ ହେଇଛେ ସେ ରାବଣ ସାଙ୍ଗେ, ରାବଣର ପୁଅ ଇନ୍ଦ୍ରଜିତ। ବାବୁ, ଇନ୍ଦ୍ରଜିତ ଯେତେବେଳେ କି ମରି ଯାଇଛେ, ହଁ। କାଁ ହେଇଛେ? କାଁ ହେଇଛେ? ଆଗ ଇନ୍ଦ୍ରଜିତକୁ ଯେ ମାରିଣ ସଜନୀ, ଆଗ 10 ଦିନ ହେଉଥିଲା। ଆଗ ଇନ୍ଦ୍ରଜିତକେ ମୁଇଁ ମାରିବାର ବେଳେ ଗୋ, ମାରିବା, ଆଗ ମରିବା 10 ଦିନ ହେଉଥିଲା। ଆରେ ତାର ଦଶା ଦିନେ ତାର ବାପ ଯେ ମରିଲା, ଆଗ ଶୁଣ ମରଣ ବଛଇଲା। ବାବୁରେ, ରାବଣ ପୁଅ ଇନ୍ଦ୍ରଜିତ, ଇନ୍ଦ୍ରଜିତ ଯେତେବେଳେ ମାରିଛନ୍ ରାମଚନ୍ଦ୍ର, ଏଁ? ହେଲେ ତାର 10 ଦିନ ମରବାର ହଉଥା। ବାପ ମଲା ଦିନେ ପୁଅର ଦଶା। ପୁଅର ଦଶା। ମାନେ ଇନ୍ଦ୍ରଜିତର 10 ଦିନ ହଉଥା, ଆର୍ ରାବଣ ମଲା। ମଲା, ମଲା। ରାଣୀ ମାହିଜିର ବନ୍ଦନା ବସା। ଏ ମା ଗୋ। କେନ୍ତା ହେଇଛେ? କେନ୍ତା? ରାବଣ ଯେତେବେଳେ ରାମଚନ୍ଦ୍ର ମାରି ଦେଇଛନ୍, ହଁ। ରାବଣର କନ୍ୟା ମନ୍ଦୋଦରୀ। ମନ୍ଦୋଦରୀ। ହେଲେ ମନ୍ଦୋଦରୀକେ କିଏ ବିହା ହେଲା? କିଏ, କିଏ? ମାମୁଁ, କିଏ ବିହା ହେଲା ଜାନିଛୁ? ଆର୍ କେତେ ସେ ହଁ କରୁଛୁ? ରାବଣର ଭାଇ କିଏ? ମାମୁଁ, କହ ତ। କିଏ ଜାନେ ମା, ଆମେ କାଇଁ ଜାନମୁ ନା ଗୋ? କିଏ ଜାନିଛ? କିଏ ଗୋ? ମା, ତୁଇ ବି ନାଇଁ ଜାନି, ମୁଇଁ ବି ନାଇଁ ଜାନି। ସଜନୀ, କାହିଁ ଆଇଛ? କାହିଁ ଆଇଛୁ? ହଏ। ଆମେ ଅଲୁଆ ଖାଇ। ଅଲୁଆ ଖାଇ? ହଏ। ଦୂତୀ ଗୋ, କାହିଁ ଯେ ରାବଣର ଭାଇ ହଉଛେ ବିଭୀଷଣ। ହଁ, ହଁ। ବିଭୀଷଣର ବନ୍ଦନା ବସା। କିଏ ମା? ମାନେ ବିଭୀଷଣ ବିହା ହେଲା ରାବଣର କନ୍ୟାକେ। ଓହୋ। ମନ୍ଦୋଦରୀକେ। ହଁ। ବାପ ମଲା ଦିନେ ପୁଅର ଦଶା ରାଣୀ ମାହିର ବନ୍ଦନା ବସା। ବନ୍ଦନା ବସା। ଆଁ? ହଁ। ରାବଣର କନ୍ୟା ବିହା ହେଲା ମନ୍ଦୋଦରୀ। ହଁ। ବିଭୀଷଣକେ। ଆରେ ଆଡ଼େ ଇନ୍ଦ୍ରଜିତ ମଲା ଦିନେ, ସରି, ଇନ୍ଦ୍ରଜିତର ଦଶା ଦିନେ। ଦଶା ଦିନେ। ରାବଣ ମଲା। ମଲା। ନାଇଁ, ନାଇଁ, ଠିକ ତ ଲଗେଇଛ ଯେ, କେନ୍ତା ହେବା ଯେ? ଆମରଟା ଚଟାକ ଚଟାକ ଲାଗ୍ସି ଧନ। ନାଇଁ ଲାଗଲେ ଆମେ ନାଇଁ କରୁ। ଦୂତୀ ଗୋ, ଇଟା ହେଲା ବାପ ମଲା ଦିନେ ପୁଅର ଦଶା, ଆର୍ ରାଣୀ ମାହିର ବନ୍ଦନା ବସା। ସତ୍ କଥା। ଦୂତୀ ଗୋ, ଆଗୋ ଅଯୋଧ୍ୟା କାଣ୍ଡ ଏଇ ଗୋ ରହସ୍ୟ, ଆର୍ ରାମ ଜନର ଚରିତ। ବୁଝାଇ କହିଲି ଆଗୋ ଦୂତୀ ସଖୀ, ବୁଝାଇ କହିଲି ଆଗୋ ଦୂତୀ ସଖୀ, ଆଗୋ ଦଶା ଦୋଷ ମୋର କେଶ, ଶୁଣ ମୋର ପରାଣ ମିତ। କହିଦେଲି ଗୁପତ ରହସ୍ୟରେ, ଶୁଣ ମୋର ପରାଣ ମିତ, ପରାଣ ମିତ। ହୟ କି ସଜନୀ? ହୟ କି କଳା କାହ୍ନୁ? ବୁଝି ପାରଲ ତ? ବୁଝିଲି, ବୁଝିଲି। ଆଁ? ବୁଝିଲି। ବୁଝିଲ? ମୁଇଁ ବୁଝା କି ନାଇଁ ବୁଝା, ଆଜ୍ଞା ମାନେ ତ ବୁଝି ସାଇଲେ ନ। ସଜନୀ, ସେଥିର୍ ଲାଗି ବାପ ମଲା ଦିନେ ପୁଅର ଦଶା ରାଣୀ ମାହିର ବନ୍ଦନା ବସା ବସ। ସତ୍ କଥା, ସତ୍ କଥା। ସଜନୀ, ତାହେଲେ ତୁମେ ପଚାରିଥିଲ ଏ ମାଇ ଭଞ୍ଜାର ପିରତି କେନ୍ତା କରି ହେଲା? ଇ ଦୁନିଆରେ ଲୋକ୍ କାଁ ବଲବେ? ଦୂତୀ ଗୋ, ସେଇ ରିତେଶ ଯାନୀ କୋଉ? ସେଇ ମା ସରସ୍ୱତୀ ମା ବିଦ୍ୟା ଦାତ୍ରୀ ବିଦ୍ୟା ବୁଦ୍ଧି ଘନନ୍ତ ଆନନ୍ଦ ଦେବା। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ସେ ମାଙ୍କର ଆଶୀର୍ବାଦ ଆମ ଉପରେ ଥାଉ ଆନନ୍ଦ ଦେବା। ହରି। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଭଗବାନ। ହରି ବୋଲ। ସଜନୀ, ତୁମେ ମାଇ ଭଞ୍ଜା ପିରତି କେନ୍ତା କରି କଲ? କେନ୍ତା କରି କଲ? ଦୁନିଆରେ ଲୋକ୍ ତୁମକୁ କାଣା ଭାବବେ? କାଣା ଭାବବେ? ଇଟା କହୁଛ? ହଏ, ହଏ। ତାହେଲେ କହି ଦଉଛେ ଶୁନ। କହ, କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣ। ଦୂତୀ ଗୋ, ଆଗ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଦୂତୀ ଗୋ, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, କାଁ ବୋଲି? ଦାମୋଦର ବଂଶୀଧର ପ୍ରଭୁ ମତେ କିମ୍ବା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିମ୍ବା ଛନ୍ଦ କଲ। ଦୂତୀ ଗୋ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ଗଲାନ। ହେଲେ ମତେ ଗୁଟେ କଥାରେ ଲୁକେଇଛ ବୋଇଲେ। କାଣା? ନା ଗୋ, ମାଝି ମନୁଷ ଭିତରେ କେନ୍ କଥା କେ ଲୁକା ଲୁକି କରସି କେଁ? କେବେ କେବେ ନାଇଁ ଲୁକନ୍। ନାଇଁ ଲୁକନ୍। ନାଇଁ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ ଗୋ, କେଉଁ କଥା ତୁମକୁ ଗୋ ଛନ୍ଦ କନୁ। ହଏ, ହଏ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଏ ମା। ଆଗ ରାଇ କହିଲେ ହେ ଚୁରା ପିରତି, କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ସତ୍ କଥା। ଆଗ ଦୂତୀ ଗୋ, ଇ ସ୍ୱାମୀ ସ୍ତ୍ରୀ ମାନରେ କେନ୍ କଥା ମୁଇଁ ଲୁକେଇଛେଁ ବୋଲିକରି ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା। ଆଗ ମୁଁ କହିଲି ଶୁଣ ସଖୀ, ଆଗ ସ୍ୱାମୀ ସ୍ତ୍ରୀ ମାନରେ ଗୋ ଚୁରା ପ୍ରୀତି ନୁହେଁ। ଦୂତିକା ଗୋ, ମୋର ଫୁଟକିରେ ଥାଏ ଅନମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ, ସ୍ୱାମୀ ସ୍ତ୍ରୀ ମନରେ କେଭେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ଚୁରା ପ୍ରୀତି କାହାକେ କୁହାଯାଏସି? କାହାକେ, କାହାକେ? ଯାହାକେ ଅଡ଼ପଟ୍ଟିଆ ମାନ କରବୁ। ଆଚ୍ଛା। ଯାହାକେ ଅଡ଼ପଟ୍ଟିଆ ମାନ ବୋଇଲେ ମାନଟା ଅଲଗା ଥିବା। ଅଲଗା ଥିବା, ତାକେ ପ୍ରେମ କରୁଥିବ। ଅଡ଼ପଟ୍ଟିଆ ବୋଇଲେ କାଣା ଗୋ? ହେଟା କାଣା କହେସି ବାବା? ହଁ, ହଁ। କାହାକେ କାକି ବୋଲୁଥିବ, ହଁ। କାହାକେ ବଡ଼ମା ବୋଲୁଥିବ, ହଁ। କାହାକେ ଦେଢ଼ଶାଶ ବୋଲୁଥିବ, ହଁ। କାହାକେ ନନା ବୋଲୁଥିବ, ହଁ। କାହାକେ ମାଇଁ ବୋଲୁଥିବ। ଇଏ ମା? ଇଟା ସେ ଅଡ଼ପଟ୍ଟିଆ ମାନ। ସଜନୀ। ହେନ୍ତା ମାନ ଯାହାକେ କରୁଥିବ, ହଁ। ଆର୍ ପୁଣି ପ୍ରେମ କଲେ ବୋଇଲେ ସେଟା ହେଲା ଚୋରା ପ୍ରୀତି। ରାଇ ବୋଇଲେ, ପ୍ରଭୁ, ହଁ। ଆମେ ତ ଯୁଗକେ ଯୁଗ ଅବତାର ନଉଛୁଁ। ହଁ। ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଁ ଯେ ଚୋରା ପ୍ରୀତି କର୍ମା ବୋଇଲେ। ଇଏ ମା? ମୁଇଁ ବଇନି ଏ ଯୁଗେ ନି ହୁଏ। କେନ୍ ଯୁଗେ ବୋଇଲା? କେନ୍ ଯୁଗେ ହେବା? କହ ତ। ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା ଗୋ ମୋ କୃଷ୍ଣ ମେ ଗୋ ମାଇ ଭନଜା। ଆଚ୍ଛା, ଆଚ୍ଛା। ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା। ହଁ। ଆଗୋ ମୋ କୃଷ୍ଣ ମେ ଗୋ ମାଇ ଭନଜା। ସତ୍ କଥା। ଚୁରା ପିରତି ହେବ ବଡ଼ ମଜା। ହଁ। ଆଗୋ ଗୋପେ ସିନା ଜାନିବେ ମାଇ ଭନଜାରେ, ଆମ୍ଭେ ପତି ପତ୍ନୀ ଜାନ। ଏ ମା। ଆରେ ଗୋପର ଲୋକ ଜାନୁଛନ୍ କାନ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ମାଇ ଭଞ୍ଜା। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓହୋ। ଆଗୋ ଗୋପେ ସିନା ଜାନିଛନ୍ତି ମାଇ ଭନଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ନ। ଆର୍ ଭଣେ ଅଧମ ବିପିନ ସଜନୀ ଗୋ। ଭଣେ ଅଧମ ବିପିନ ସଜନୀ ରେ। ରାଧା ଠାରେ ମନ ମନ ଗୋ। ଏ ଘାଏ ମୋର କନକ ଚପା। ଇ ମୋର ମନ ନାଇଁ କରଗିଲା ରେ, ଘାଏ ମୋର କନକ ଚପା। ଆଗୋ ଇ ମୋର ମନ ନାଇଁ କରଗିଲା ଗୋ, ଗିଲା ଗୋ, ଗିଲା ରେ, ଘାଏ ମୋର କନକ ଚପା। ଏ ମା, ତୁଇ ଗିଲା ପରେ କାଣା? ଗିଲା ବୋଇଲେ ମୋର ମନକେ ଦୁଃଖ ନି କର ବୁଝେ। ମନ ନିଶ୍ୱାସ ବିଶ୍ୱାସ ପଡ଼ବା। ଏ ବୁଆ, ତୁଇ କନ୍ଦା କୁଦି ନି କର। ନା ଗୋ ମାମୁ। ମୁଇଁ କେନ୍ତା କାନ୍ଦଲା ପିଲା, ମୋର ଆଖିରୁ ଟିକେ ଲହ ନି ବାହାରେ। ନେ, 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 ତୁଇ ସେ ରିଆ ଜୀବନଟା କି ନି? ନାଇଁ ଗୋ, ମୋର ମା ଭଲସେ ମତେ ନି ପିଏଇ ଖୁଏଇ। ହେତି ଲାଗି? ଦୁତି ଗୋ। ଆଗୋ ମନ ରହିଯାଏ ରାନୀ କରି ତାକେ ଗୋ। ଆଗୋ ମନ ନାଇଁ ଯାଏ ରାନୀ କରି ତାକେ। ମାମୁ ଗେ, ଶୁନିଆ ଗୋ ପିଲା, ଶୁନିଆ ଇଆଡ଼େ ପିଲାର କଥା। ବାବୁରେ, 50,000 ଦେଲେ କାଁ କବୁ ଅର୍ଗାନଟେ? ଏଁ? ନମଃ ଇ ନୃସିଂହ ଚରଣ ବୋଇଲେ। ହେଁ? ଟୁଣେ ହେଲେ କହିଦେ। ଡଙ୍ଗ, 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 ଡଙ୍ଗ। ବେଶ, ବେଶ। ଦୁତି ଗୋ। ଆଗୋ ମନ ରହିଯାଏ ରାନୀ କରି ତାକେ ଗୋ। ଆଗୋ ମନ ରହିଯାଏ ରାନୀ କରି ତାକେ। ଏ କରିଅଛେ ଗଲାର ମାନରେ ଘାଏ ଯୋ। ହଏ ଗୋ ଥରେ ଯୋ ମୋର କନକ ଚପା। ଏ ମୋର ମନ ନାଇଁ କରେ ରେ ଘାଏ ଯୋ। ହଏ ଗୋ ଥରେ ଯୋ ମୋର କନକ ଚପା। ଆରେ ଗୋଲି ଗୋଲା ନାଇଁ କର ଗୋ ଘାଏ ଯୋ ମୋର କନକ ଚପା। ଆଗୋ ରେଡ଼ି ଝୁମୁ ଝୁମୁ ପେରି ପାୟଲ, ଆଖିର କଜଲ ଛଟା, ଚିକ ମରା ଦିହି ଡୋଲୁ ଡାଉଲ ବଦଲ ଗେଛେ ଅନତା। ଆଗୋ ରେଡ଼ି ଝୁମୁ ଝୁମୁ ପେରି ପାୟଲ, ଆଖିର କଜଲ ଛଟା, ଚିକ ମରା ଦିହି ଡୋଲୁ ଡାଉଲ ବଦଲ ଗେଛେ ଅନତା। ଆରେ ଟିକେ ସରକ ହେ। ଆଗୋ ଟିକେ ସରକ ହେ ଯା ଯା କରି, ଟିକେ ସରକ ହେ ଯା ଯା କରି, ଟିକେ ସରକ ହେ ଯା ଯା କରି। ନାଇଁ ହେଲେ ପଡ଼ବା ଚେମଠାର ମାଡ଼ ଗୋ ଖାଏ ଯୋ। ଦଦା ନେ ବୋଲ, ଆଗୋ ଅମକାର ବୁଆ ବୋଲ ଯେ ଶୁନବେ, ଦଦା ବୋଲେ ନି ଶୁନବାର। ଉଦ୍ଧବର ବାପା ବୋଲ, ଉଦ୍ଧବର ବାପା ବୋଲ, ଦେଖବ ଟପକ କରି ଶୁନବେ। କେନ୍ ମାଛିକା ବେଟକେ ଧରିଛନ୍ ଗୋ ମା। ଖାଲି ମୁଫଲି ଆର୍ ମୁଫଲି ଚୁପା ଅଛେ ଖାଲି। ଆଗୋ, ଆଗୋ। ତାରପରେ ଆସୁତରା। ଆମର ଆଡ଼େ ଚୁପା ବି ବିକୁଛନ୍ କେଜି 10 ଟଙ୍କା। ଦୂତୀ ଗୋ, କାଣା, ତମେ କାଣା ବିକି ଆଣିଥିଲ? ଚୁପା, ଚୁପା, ମୁଫଲି ଚୁପା। ବେଗ୍। ଇ ଜରି କ ନଉଛେ। ଯା, ନାଇଁ କହେଲେ ବି ଆଉ ନାଇଁ କହେଲେ। ଏ, ପୁଏ ଖ ରେ, ପୁଏ ଖ। ହଏ ଗୋ, କେନ୍ତା ହେନ୍ତା ହସି ଅଛୁ? ନାଇଁ ଗୋ, ତମର ପୁଅ ମନକୁ ଦେଖୁଛେ, ତମକୁ ଦେଖୁଛେ, ତମର ପୁଅ ମନକୁ ଦେଖୁଛେ। ଏଡ଼େ ଏଡ଼େ ବଡ଼ ବଡ଼ ପିଲାମାନେ କାଁ ଗୋ ତମର? ଧନ୍ୟ ଗୋ ମା। ଯିମି ଗା ଠେଲେଇ ଦେସୁ। କେନ୍ ମନୁଷ କହେବା ହୋ, ଇଟା ଏତ୍କିଟାର ମା ବୋଲିକରି? କିଏ କହେବା? ଖାଉଛେ, ପିଉଛେ, ହେ କୁନାର ଧର୍ମ ବୋଲେ ଏନ୍ତା ଦିଛେ। ହେଇଥିବା। ନାହେଲେ ଛୁଆମାନେ ତ ମୁଇଁ ନାତି ନାତନ୍ ଦେଖମି ପରକୁ ଗୋ ବା। ନାତି ନାତନ୍ ଦେଖି ସାରିଲନ କି ଦେଖବ? ଦେଖଲି ନ ବି। ଦୂତୀ ଗୋ। କାହେଁ ଯେ ଆନଛ? ଆଗୋ ଟିକେ ସ୍ୱର କହେ ଯା ଝାଁ କରି, ଟିକେ ସ୍ୱର କହେ ଯା ଝାଁ କରି, ଟିକେ ସ୍ୱର କହେ ଯା ଝାଁ କରି। ଏନେ ଗଲେ ଜୀବନ ଗଲା ଘାଁଚ, ଏନେ ଗଲେ ଜୀବନ ଗଲା ରେ ଘାଁଚ। ହଏ ଗୋ ଥରେ ଯ ମୋର କନକ ଚପା। ହେ କି ସଜନୀ, ଆର୍ କେଭେ ବାସଲା ନେଇ ଯିବ? ଆଜି ଦିନେ ହେଲେ ଯ ତମେ, ମୋ ନିଶ୍ୱାସ ବିଶ୍ୱାସ ବୋଲେ ଅତି ପଟ୍ଟର। ତୁଇ କାନ୍ଦି ଦେସୁ ଠୋସ ଠୋସ, ପାଞ୍ଚ ଲୁକେ ଯେ ମତେ କାଁ ବଲବେ, ଦେଖ ତ ରେ, ହେ ବୁଢ଼ୀ ଗୁଟେ କେ କେନ୍ତା ହଇରାଣ କରୁଛେ ବୋଲିକରି କହେବେ। ହେ ବୁଢ଼ା ବୁଢ଼ୀ ହେଲାନ, ଶ୍ୱଶୁର କେନ୍ତା ନି ବାବାର ହେଡ଼େ ବାଲୁ ଛୁଆ କେ କନ୍ଦଉଛେ ବଲବେ। ହେ କଥା ତ ପଡ଼ିଛେ, ଜାନି ବି। ଇ ଛୁଆ ନାଇଁ ଶୁଇରେ ଯିମି କାଁ, ଏତେ ଛୁଆ ନାଇଁ ଶୁଇରେ ନ, ମୋର୍ ଛୁଆ ଦୁଇଟା ଡୁକ୍ ଡୁକ୍ ଦେଖୁଛନ୍ ଦେଖ। ଇ ତମର ଛୁଆ ମାନେ କେତେବେଲକେ ଶୁଇବ, କେତେବେଲକେ ତମେ ଯିବ କହ ତ? ଯିମି, ମୋର୍ ବତରା ଯିମି ମୁଇଁ ହେଲା। ଯିବ ବାକି? ଯିମି। ସତେ ଯିବ? ସତେ ଯିବ କାକା? ବିଶ୍ୱାସ କର ଯିମି। ହେଲା ଯିବାରଟା ଯିମି। ହଁ। ହେଲା ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ବା ଜାଣା ବେଲେ ତାଣା ବେଲେ? ଜାଣା ବେଲେ ତାଣା ବେଲେ ତୋର ହେତେ ଧନ ଦରବ ଅଛି କି ନି, ତୁଇ କାକେ ଦେବୁ? ଓ, ତମକୁ ଦେମି? ମତେ ଦେବ। ହଁ। ଯେ ଜାଣା ବେଲେ ତାଣା ଦେବ? ତୁମେ ଜାଣା ମାଗବ ମୁଇଁ ତାଣା ଦେବା ଲାଗି ରାଜି ଅଛେ। ଠିକ ଅଛେ, ହେନ୍ତା ହେଲେ ଲେଖିକରି ଦଉଛେ। ଆଚ୍ଛା, ମତେ ଲେଖିକରି ଖଣେ ଦିଅ, ମୁଇଁ ମଥୁରା ବଜାର ଯିମି, ଆର୍ ତୁମେ ଇଆଡ଼େ ରାଧାରପୁର କେ ଯିବ। ଠିକ ଅଛେ। ନାଇଁ ହେବା। ବାଦଲର ବାପା। ଆତେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଡ଼କି ଟେ ଲିଷ୍ଟ। ଏଡ଼କି ଲିଷ୍ଟ ବସି, ଏଥିରେ ତ କେତେ ସାମାନ ଲେଖା ହେଇଛେ। ମୁଇଁ ଏ ବନେ ବଡ଼େ ଲିଷ୍ଟ ଦେବେ କାଁ ତୁତି ଘରେ ରେ ବୋଲଛେ। ଏଡ଼କି ଇଟା ଗୁଟେ ଖୋ, ଇଟା ତ ଆମର ସେ ଭୁଲା ଗଲେ ଆନି ଦେବା ଗୋ। ହେଲେ ବଡ଼ା କୁରକୁରି ଖାଉଟା ବଲ ତ। ଭୁଲା। ହଁ, ଇନେ ଯାହା ଥିଲା ସବୁ ଆର୍ ବିଚରା ନି ରଖିଦେ। ଠିକ ଅଛେ, ଆନି ଦେବ ଗୋ ବାହାଟା, ହେଲେ କେନେ ଥିବ ବସି? ଏ ପିଲା, ତୁଇ କେନେ ଥିବୁ? ହଏ। ମୁଇଁ ହେ ଅମରି ବୁଟାରେ ଥିନି। ଅମରି ବୁଟା ନିକେ ଯିବୁ ନେ, ଖାଲି ଡେଢ଼ଶା ମାନେ ଥିସନ୍। ଆଚ୍ଛା, ତୁଇ ଗୁଟେ ଆଡ଼େ ଥା। ତୁଇ ଯମୁନା କୁନର ସେ ଖଣି ଥିବୁ, ସେ ଆମର କପା ବାର ଆଡ଼େ। ଆର୍ ମୁଇଁ କେନେ ଥିମି ଜାନଛ? କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଥିନି କଲେ କଲେ। ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲ କା ଢୁଣେ ହେଇଯିମି? ଆରେ ଯମୁନା କୂଲେ ମତେ ଯଦି ଭେଟି ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଆର୍ ଯଦି ବି କଦମ ତଲେ ନି ଦେଖବ, ହେ କଦମ ଗଛର ଟିପିକେ ନିହା କବ ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ହେଟା କାଁ କଦମ ଗଛ? ନାଇଁ, ନାଇଁ, କହୁଛେ କଦମ ଗଛର ଟିପିକେ ଚଢ଼ି ଯିମି ବୋଲଛେ। କାଁ ଥିଲେ ଚଢ଼ସି ଜାନଛ? ଗାଦା ମୋର୍ ଛାଡ଼ି ଦେସି କି ବୋଇଲେ କେନ୍ ଆଡ଼େ ଜଙ୍ଗଲ ଭିତରେ ଗଲି ବୋଲିକି ନିଘା କରସି। ଗଛକେ ଚଢ଼ି ଆସି। ହେନ୍ତା କାଁ? ହେଲେ ସଜନୀ, ଗଛକେ ଚଢ଼ି ଆସି। ଉତରି ନି ଜାନେ, ଫେନ୍ ଡଖାସି ଲୋକ ଆର୍ ଉତରିସି। ଏ ମା ଗୋ। ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ଦୁତି, ମୁଇଁ ତ ବସିଥିମି ଯମୁନାର କୂଲେ। ବସି। ଇ ମା, କାଁ ବସିଛୁ? ଇଏ ମା, କାଁ ପର୍ସନାଲ ମ୍ୟାଟର, ପବ୍ଲିକ ଡରୁଛୁ? କାଁ ବସିଛୁ କହ? କାଁ ବସିଛୁ? ଆନି ଦେବି ବାବା, ସେତିକି ଆରେ ଗଡୁ କେତେ? ଆନି ଦେବି, ଏ ବାଜା, ଆନି ଦେବି। ଲାଗିଛେ ବୋଲବୁ। ହଁ, 17ଟା ସେନୁ ଲାଗିଛେ, ତରସର ମଜଲା ଅଧରାତ୍ରେ ପଇସା ଲାଗି ଡୋନା ନାଚିକେ ମରି ଯାଉଛେ ବୋଲମି, ହେଲା? ହଁ ଗେ, କେନ୍ତା ହଉଛି ସେ ଦେଖ ତ। ହେଁ? ଦେଖୁଛୁ ଗୋ, ଦେଖୁଛୁ, ଦେଖୁଛୁ। ଫେର୍ ଆଇଲାନୁ, ହେ ଭଗବାନ, ଉଠ ତ ଗୋ, କେରେ ହୋ। ମୋର୍ ଦୁଃଖର କଥା କହବୁ। ଫେର୍ କାଣା ଦୁଃଖ ଲାଗୋ? ଏ ମା ଗୋ, ମାରିଦେଲା ମା ଗୋ, ଭାଇ ଗୋ। ଦେଖିଲି କାଁ ବଏଲା ଯେ? ମୋର୍ ଘରତାକେ ମୁଇଁ ଫେର୍ ଆଇଲାନୁ, ହେ ଭଗବାନ। ଫୋନଟା ନେବୁ କାଁ? ଦେ ବା, ଫୋନଟା ନେ। ଦେ ତୋରେ ମୋର୍ ଫୋନଟା ଦେ, ନେ। ଧର, ଏ ବା, ଫୋନଟା ନେବୁ କାଁ? ପଲାଲା ଗୋ। ମାମୁ, କାଁ ବଏଲା ଜାନିଛୁ? ଏତେ ଏତେ ବରଷ ହେଲାନ ମୁଇଁ ଖଟନି ନ, ମୋର୍ ଘରତାକେ ମୁଇଁ କେଭେ ତେଲ୍ ହାତେ ନାଇଁ ଦେବା। ଆର୍ ହେ ବୋଲଛି କି, ମୋର୍ ଗୁଡ଼ ହାତ ଘା ରଗଡ଼ି ଦେବୁ ଆ ବୋଲଛି। ହେନ୍ତା ନାଇଁ ବୋଲେ। କାଁ ବଏଲା ସେ? ଦୁଃଖର ବିଷୟ ଯଦି କହବ ଏଟା ବୋଲେ। ଓ, ଦୁଃଖର ବିଷୟ। ହଁ। ହେନ୍ତା ହେଲେ, ଆ, ଆ, ଆ। ମୋର୍ ସାଙ୍ଗେ ଘା ଯିମା ଚାଲ୍, ମୋର୍ ମଗର ଘରକେ। କାଁଥି ଲାଗି ଜାନିଛୁ? ତମକୁ କଙ୍କର ଗୁଡ଼ା ମଗେଇ ଦେମି। ଏ ବା, କଙ୍କର ବଲବାର ଜିନିଷ। ହଏ। ନି ଖାବାର ନୁଆର। ଆର୍ ଏକଲା ଯାଇଥିମି ମୁଇଁ। ଇ ଏରିଆରେ ପୁରା ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। ମାମୁ ଗେ, ଆଗ କେନ୍ତା କରି ଯିମି ରାଧାରପୁର? ଆଗ କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ ଗେ, ଆଗ ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁ ମୋର, ଗୋ ମାମୁ ମୋର। କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ ଗୋ, ଆଗ ଗପେ ଜାନିଛନ୍ ତୁ ଟିକେ ଗୋ, କାଏଁ ବୋଲି କହେମି ସତେ ମୁଇଁ, କାଏଁ ବୋଲି କହେମି ସତେ। ଇ ଗପେ ଜାନିଛନ୍ ତୁ ଟିକେ ଗୋ, କାଏଁ ବୋଲି କହେମି ସତେ ମୁଇଁ, କାଏଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ହେ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ ଗୋ, ଆର୍ କାଁଥି ଲାଗି ଡରୁଛେ ଜାନଛୁ? ହେଥି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା ତାର୍ ପୁ ବି ହଉଛେ ହେନ୍ତା। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର୍ ବୁଆ ମେ ହେନ୍ତା ଗୋ, ହେ ପିଲା କାଁ ଜାନବା ମାନ୍ୟ ଧାନ୍ୟ ମାମୁ? ମାମୁ ଗୋ, କାଁଥି ଲାଗି କହୁଛେ ଜାନଛୁ? ମାମୁ ଗୋ, ଆମର୍ ପରମା ଖରସେରା ଆଜ୍ଞାକୁ ଆମର୍ ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଗୁଡ଼େଇ ରଖିଥ ବେଲାନ୍ତେ କହେଁ। ତାଙ୍କର ସପରିବାର ଯାଇଗଲେ ବି ସର୍ବସ୍ୱରେ ଯାଅ ବେଲାନ୍ତେ କହେଁ। ଆଗ ରାଧା ମାଇ ଅଟେ ତାର ଗୋ, ସେବା ମର୍ମ କର ମା, ସେବା ମର୍ମ କର। ରାଧା ମାଇ ଅଟେ ତାର ଗୋ, ସେବା ମର୍ମ କର ମା, ସେବା ମର୍ମ କର। ଉଗ୍ରସେନ କରଇ ବିଚାର, ଉଗ୍ରସେନ କରଇ ବିଚାର, ହଏ ଗୋ ମାମୁ ମୋର, ଗୋ ମାମୁ ମୋର। ଆଗୋ ତେହୁଁ ଦୂତୀକେ ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଆର୍ ରାଧାକୁ ଭେଟିଲି ଏମନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ଲୋ ମକର କି କାରଣ ସଖୀ, ଆର୍ ପଚାରନ୍ତି ରାଇ କି କାରଣେ ସଖୀ ସଜନୀ ଲୋ।